ତ ତମେ ସବୁବେଲେ ମତେ କମେଣ୍ଟରେ କହୁଛ କି ଦିଦି, ଆଉ ଆମେ ଶାଢ଼ୀ କେନୁ ଘେନଲେ କମ୍ ରେଟ୍ରେ ପାଇମୁ, ଆଉ କେନ୍ତି କିରି ଘେନମୁ, କାନୁ ଘେନମୁ, ଏଇ ସବୁ କହୁଛ। ଆଉ ତମେ ମାନେ ମତେ ନମ୍ବର ଦେଇଛ, ଆଉ ଯେ ଠକି ଦଉଛ ବୋଲିକିରି ବି କହୁଛ। କିନ୍ତୁ କାହିଁ ଲାଗି ଠକମି ତମକୁ? ଆଉ ମୁଇଁ ତମକୁ ନାଇଁ ଠକବାର୍ କେ। ଆଉ ତମେ ମାନେ ଯଦି ଶାଢ଼ୀ ଘେନବାର୍ ଲାଗି ଚାହୁଁଛ, ଅରିଜିନାଲ ସମ୍ବଲପୁରୀ ଶାଢ଼ୀ, ତ ତମେ ମାନେ ଘେନ। ଆଉ ଯଦି ଇ ଡିଜାଇନ ବି ଘେନବାର୍ ଲାଗି ଚାହୁଁଛ, ମୁଇଁ ତମକୁ ହ୍ୱାଟ୍ସଆପ୍ ନମ୍ବର ତ ଦେଇଛେଁ। ଆଉ ତମେ ମାନେ ମତେ କମେଣ୍ଟରେ କହିପାରବ, ଇ ଶାଢ଼ୀ ମନୁ ବି ନେଇପାରବ। ଆଉ ଇ ଶାଢ଼ୀର ରେଟ୍ ତମକୁ ମୁଇଁ ଆର୍ ନାଇଁ କହେଁ, ଯେତେ ଭିଡ଼ିଓରେ କହିଛେଁ। ଭିଡ଼ିଓ ଦେଖ, ପଛର ଭିଡ଼ିଓ ମାନେ ବି ଦେଖ, ଆଉ ତମେ ମାନେ ବୁଝ। ଆଉ ମତେ ଇ ଶାଢ଼ୀ ଯଦି ନେବ ବୋଲେ, ଇ ଡିଜାଇନ କିନ୍ତୁ ଅଲଗା କଲର୍ ବୋଲେ ମୁଇଁ ତମକୁ ଦେଇପାରବି। ଆଉ ତମେ ମାନେ ଦୁକାନରୁ ତମକୁ ବୋଲବି କି ତମେ ନାଇଁ ଘେନ ଦୁକାନରୁ, ଦୁକାନେ ଯହ ପଇସା ବୋଲବି, ତ ଦୁକାନୀ ବାଲା ମାନେ ମତେ ଫେର୍ ନାଇଁ କହନ୍ କମେଣ୍ଟ କରିକି। ତ ତମେ ଦୁକାନରୁ ବି ଘେନବ ବୋଲେ ଘେନ, ଆଉ ବେପାରୀ ମାନଙ୍କନୁ ବି ଘେନବ ବୋଲେ ଘେନବ। ଆଉ ତମେ ଯେନ୍ କମେଣ୍ଟ କରୁଛ ଆଉ ବୋଲୁଛ କି କମେଣ୍ଟ କରୁଛୁ, ଆଉ କମେଣ୍ଟ ତମେ ନାଇଁ ଦେଖବାର୍, ରିପ୍ଲାଏ ନାଇଁ ଦେବାର୍ ବୋଲୁଛ, କିନ୍ତୁ ନାଇଁ ରିପ୍ଲାଏ ତମକୁ କେନ୍ତି କି ଦେମି? ଏତେ ସାରା କମେଣ୍ଟ ଆଉଛେ, ତ ଯେନ୍ଟା ଦେଖସି ସେଟା ହିଁ ଦେଇଦେସି, ଆଉ ଯେନ୍ଟା ନାଇଁ ଦେଖିପାରେ ଆଉ ଦେଇ ନାଇଁ ପାରେ। ଆଉ ତମେ ଖରାପ ଭାବଲେ ତ ନାଇଁ ହୁଏ ନାଇଁ। ଆଉ ତମକୁ ହ୍ୱାଟ୍ସଆପ୍ ନମ୍ବର ବି ମୁଇଁ ଦେଇ ଦେଇଛେଁ। ତମେ ମାନେ ଯଦି ଇ ଶାଢ଼ୀ ନେବାର୍ ଲାଗି ଚାହୁଁଛ, ତ ତମେ ମତେ କଣ୍ଟାକ୍ଟ କରିକି ଇ ଶାଢ଼ୀ ତମେ ନେଇପାରବ। ଆଉ ଆଗକେ ବି ସାବିତ୍ରୀ ବ୍ରତ ଆଇଲାନ, ଆଉ ବିହା ମାନେ ବି ଅଛେ ଏଇ ବୈଶାଖ ମାସଟା ଯାକ। ତ ବୈଶାଖ ମାସଟା ଯାକ ବିହା ବି ଅଛେ ଆଉ ସାବିତ୍ରୀ ବ୍ରତ ବି ଅଛେ। ତମର ମାନଙ୍କର ଏବେକା ଶାଢ଼ୀ ବି ଦରକାର ଅଛେ, ତ ଇ ଡିଜାଇନ ତମକୁ ଦେଇପାରବି। ଆଉ ଅଲଗା ଡିଜାଇନ ବୋଇଲେ ମୁଇଁ ତ ଦେଇ ନାଇଁ ପାରେ, ମୁଇଁ ତ ନାଇଁ ବୁନବାର୍ କେ, ଇ ଗୁଟେ ଡିଜାଇନ ବୁନୁଛେ ଦେଖୁଛ ତ। ଆଉ ଗୁଟେ ଶାଢ଼ୀ ଅଛେ, ସରି ଆସଲାନ ବି, ସେ ଶାଢ଼ୀ କାଟିଦେମୁ। ଆଉ ଏଇଛେନି 15 ଦିନ ତକ୍ ଆମେ ଶାଢ଼ୀ ବୁନାବୁନି ଟିକେ ନାଇଁ କରୁଁ, ପୁରା ବନ୍ଦ ଥିବା। ଆଉ ତାର୍ ପରେ ଯାଇକି ବୁନାବୁନି ଆରମ୍ଭ କରମୁ। ଆଉ ତମେ ମାନେ ଯଦି ଶାଢ଼ୀ ନେବାର୍ ଲାଗି ଚାହୁଁଛ, ତ ଇ ଶାଢ଼ୀ ତ ମତେ କଣ୍ଟାକ୍ଟ କର, ମୁଇଁ ତମକୁ ଶାଢ଼ୀ ଦେବି। ଆଉ ଆମେ ବୁନଲାଟା ହିଁ ତମକୁ ଦେମୁ। ଆଉ ଅଲଗା ଡିଜାଇନ ତମେ ଫଟୋ ଛାଡ଼ବ ଆଉ ତମର ପସନ୍ଦରେ ପୁରା ନେବ ବୋଇଲେ ଦେଇ ତ ନାଇଁ ପାରୁଁ। ଆଉ ତମେ ମାନେ ମତେ ଯେତେବେଲେ କମେଣ୍ଟରେ କହୁଛ, ତ ତମେ ନମ୍ବର ଦେଇଛ ଆଉ କହୁଛ ଆମକୁ ଠକି ଦଉଛ, ତମେ କମେଣ୍ଟ ବି ରିପ୍ଲାଏ ନାଇଁ ଦେବାର୍ ବୋଲିକି, ତ ହେନ୍ତା କିଛି ନାଇଁ। ଇଟା ଯେନ୍ ଏତ୍କି ଶାଢ଼ୀ ଅଛେ, କାଲକେ ଶାଢ଼ୀ କାଟମୁ କି ପରଦିନକେ କାଟମୁ, ତାର୍ କିଛି ଠିକ୍ ନାଇଁ। କାହେଲା କି ଆମେ ଶାଢ଼ୀ ଏତେ ଆର୍ ନାଇଁ ବୁନବାର୍ କେ। ଆମେ ଯେନ୍ ଚାର୍ ଖଣ୍ଡ ବୁନଲୁ, ଇ ଶାଢ଼ୀ ଯେନ୍ ଚାର୍ ଖଣ୍ଡ ବୁନଲୁ, ଥରେ ଲଗାଲେ ଚାରଟା ଶାଢ଼ୀ ହେସି କି? ଚାରଟା ଶାଢ଼ୀ ଯେନ୍ ବୁନଲୁ କିନି, ବୋଲେ ପୁରା ମାସେ ଲାଗିଗଲା, ମାସେ ଉପରେ। ତ ଆମର୍ ବାହାଘର ବି ଅଛେ ନନ୍ଦର, ସେଥିର୍ଲାଗି ଘର କାମରେ ବ୍ୟସ୍ତ ଅଛୁଁ, ଆଉ ଶାଢ଼ୀ ବୁନାରେ ଆର୍ ଟିକେ ଏତେ ଧ୍ୟାନ୍ ନାଇଁ ଦେବାର୍। ତ 30 ଦିନ ଗୁଟେ ମାସ୍ ହେସି, ତ 30 ଦିନ ଭିତରେ ଆମର୍ ଚାରଟା ଶାଢ଼ୀ ହେଲା। ତ ଇ ଶାଢ଼ୀଟା ଯେତେବେଲେ ଆମେ କାଟିଦେମୁ, ଦେଖ ଆଉ କମ୍ ଅଛେ, ତ ଆର୍ ଇଟା 15 ଦିନ ତକ୍ ଆମେ ଶାଢ଼ୀ ବୁନାବୁନି ପୁରା ବନ୍ଦ। ଆର୍ ଆମର୍ ଘରେ ବାହାଘର ତ ଅଛେ, ତମକୁ କହିଦେଉଛେଁ। ଆଉ ଯେନ୍ ମାନେ ବି ଶାଢ଼ୀ ନେବାର୍ ଲାଗି ଚାହୁଁଛ, ଆଗକେ ସାବିତ୍ରୀ ବ୍ରତ ଅଛେ, ଆଉ ବାହାଘର ମାନେ ଏଇ ବୈଶାଖ ମାସଟା ଖାଲି ଅଛେ, ତାପରେ ବନ୍ଦ ହେଇଯିବା। ତ ନେବାର୍ ଲାଗି ଚାହୁଁଛ ପାଟ ଶାଢ଼ୀ ଅରିଜିନାଲ ବୋଲେ, ଦେଖ, ଇ ସପ୍ତା ଶାଢ଼ୀ ଯଦି ତମର ଯଦି ଇଚ୍ଛା ଲାଗୁଛେ, ବହୁତ ଭଲ୍ ଭାବରେ ଦେଖି ଦେଇଥାଅ। ଯଦି ଇଚ୍ଛା ଲାଗୁଛେ ବୋଲେ ମତେ କମେଣ୍ଟରେ କୁହ, ଆଉ ମନୁ ତମେ ନେବାର୍ ଲାଗି ଚେଷ୍ଟା କର। ଆଉ ଅଲଗା ଡିଜାଇନ ବୋଲେ ମୁଇଁ ଦେଇ ନାଇଁ ପାରେ। ଆଉ କେତେ ରେଟ୍ କାଣା ମୁଇଁ ତମକୁ ମୋବାଇଲରେ ହିଁ କହେମି। ଯଦି ଇନେ କହିଦେମି ବୋଇଲେ ବହୁତ ମୁସ୍କିଲ ହେଇଯାଉଛେ ରେଟ୍ଟା କହିଦେଲେ। ତ ମୁଇଁ ରେଟ୍ଟା ନାଇଁ କହେ ତମକୁ, ଆଉ ଅଲଗା ଟାଇମରେ କହେମି। ଫୋନରେ ହ୍ୱାଟ୍ସଆପ୍ ଯେତେବେଲେ କରବ, ସେତେବେଲେ କହିଦେମି। ଆର୍ ତମେ ଭାବୁଛ କି ମୁଇଁ କମେଣ୍ଟ କରୁଛେଁ, ରିପ୍ଲାଏ ନାଇଁ ଦେବାର୍ ବୋଲିକି, ତ ତମେ ଅଶାନ୍ତି ନାଇଁ ହୁଅ କି ଖରାପ ନାଇଁ ଭାବ। ଆଉ ତମକୁ ତ ମୁଇଁ କହି ନାଇଁ ପାରେ, ତ ରିପ୍ଲାଏ ବି ଦେଇ ନାଇଁ ପାରେ। ମୁଇଁ କାମରେ ପୁରା ବିଜି ଅଛେଁ। ଆଉ ଯେନ୍ କମେଣ୍ଟ ବି ଗୁଟେ ଯୁଡ଼େ ଦେଖୁଛେଁ ନାଇଁ କାଁ, ସେଟା ହିଁ ଦେଇଦେସି। ଆଉ ସବୁବେଲେ ମୋବାଇଲ ଦେଖି ନାଇଁ ପାରବା କି ଏଇଛିନି ମୋର୍ ଟାଇମ୍ ନାଇଁନ। ଆର୍ ଭିଡ଼ିଓ ବି ଦେଖୁଛ ତ ନାଇଁ ବନାଇ ପାରବା କି ସବୁବେଲେ। ତ ଦୁକାନରେ ଯେତେବେଲେ ଘେନବ, ଯେନ୍ତା କଲେ ବି ଟିକେ ରେଟ୍ ହେବା। ଆଉ ବେପାରୀ ମାନଙ୍କର ଯଦି ଘେନବ ବୋଲେ ଟିକେ କମ୍ ରେଟ୍ ହେବା। ଆଉ କାଁ ହେଲା କି ବୁନକାର ମାନେ ବୁନବେ କି ତାପରେ ବେପାରୀକେ ଦେବେ, ବେପାରୀ ଟିକେ କମରେ ବିକସି ଦୁକାନୀ ବାଲାକେ। ତ ଦୁକାନୀ ବାଲା ଫେନ୍ ବୁନକା ଯିଏ ପିନ୍ଧବା ତାହାକୁ ଯେତେଲେ ବିକବା, ଟିକେ ରେଟ୍‌ରେ ବିକବା, ସେଥିର୍ଲାଗି ଶାଢ଼ୀଟା ରେଟ୍ ହେଇଯାଏସି। ତ ତମର୍ ଇଚ୍ଛା, ତମେ ବେପାରୀରୁ ଘେନଲେ ଟିକେ କମ୍‌ରେ ପାଇପାରବ, ଦୁକାନରୁ ଘେନଲେ ଟିକେ ଜହରେ ପାଇପାରବ। ତ ତମେ କେନୁ ଘେନବ, ତମର୍ ଇଚ୍ଛା। ମୁଇଁ କାହେଲେ କହେମି କି ଦୁକାନରୁ ତମେ ନାଇଁ ଘେନ ବୋଲିକି, କିନ୍ତୁ ଗୁଟେ କଥା ମୁଇଁ ତମକୁ କହିପାରବି, ତମେ ଯଦି ଇ ଡିଜାଇନର ଶାଢ଼ୀ ନେବ ବୋଇଲେ ତ ମୁଇଁ ତମକୁ ଦେଇପାରବି, ଆର୍ ଅଲଗା ଡିଜାଇନର ବୋଇଲେ ମୁଇଁ ଦେଇ ନାଇଁ ପାରେ, ଆଉ ମତେ ଖୁଜବାର୍ ଲାଗି ପଡ଼ବା, କିନ୍ତୁ ମୁଇଁ ବୁନିକି ଦେଇ ନାଇଁ ପାରେ। ଅଲଗା ଆଡ଼ୁ ଆନିକି ଦେବି ଯେ ଫେନ୍ ମୁସ୍କିଲଟେ, ଫେନ୍ କିଏ ରଖିଥିବା, କେନ୍ତା କରିଥିବା, ତ ସେଥିର୍ଲାଗି ମୁଇଁ ଦେଇ ନାଇଁ ପାରେ। ତମେ ମାନେ ଯଦି ନେବ ବୋଇଲେ ପୁରା ଡାଇରେକ୍ଟଲି ପୁରା ସିଓର ହେଇକିରି କହେବ କି ଇଟା ମୁଇଁ ନେବି ବୋଲିକି। ଆର୍ ଫେର୍ ଫୋନ୍ କରବ, ଫେର୍ ଫଟୋ ଦିଅ ବୋଲବ, ଫେର୍ ନାଇଁ ନିଅ, ଏନ୍ତା ବି ହେସି। ବୋଲେ ନାଇଁ, ସେସବୁ ହେଲେ ମୁଇଁ ହେତ୍କି ଘାଣ୍ଟି ହେଇ ନାଇଁ ପାରେ, ମୋ ପାଖେ ଟାଇମ୍ ନାଇଁ। ତମେ ମାନେ ଯଦି ନେବ ବୋଲେ ମତେ ଫୋନ୍ କରବ, ମୁଇଁ ତମର୍ ସାଙ୍ଗେ କଥା ଲାଗବି ଆଉ ଇ ଶାଢ଼ୀ ତମକୁ ମୁଇଁ ଦେଇପାରବି। ଆର୍ ଅଲଗା ଡିଜାଇନ୍, ଅଲଗା କଲର୍, ଅଲଗାଟା ବୋଲେ ନାଇଁ ହେଇପାରେ, ଟିକେ ମୁସ୍କିଲ୍ ହେବା ସେଟା। ବେପାରୀ ନିଜେ ସୂତା ଘେନୁଛେ, କମ୍ ବନ୍ଧେଇ କରୁଛେ, ରଙ୍ଗ କରେଇ କରୁଛେ, କମ୍ ଫେନ୍ ଧରା ପଡୁଛେ। କମ୍ ବୋଲେ ଜାଣିଛ କି ନି, ଯେନ୍ ଇ ଡିଜାଇନଟା ଯେନ୍ କରାଯାଉଛେ, ତାକୁ କମ୍ କୁହାଯାଏସି। ତ ବେପାରୀ ସୂତା ଆନିକି ତାଙ୍କର୍ ସବୁ ଯେତେ ଦରକାର ହଉଛେ, ତାଙ୍କର୍ କାମ ମାନ କମ୍ ଧରାରୁ ଗଲା ଯେ ଶାଢ଼ୀ ରଙ୍ଗ କରାରୁ ସୂତା ସୁତି ସବୁ। ସୂତା ତ ଧୁବଲାଟା ଦେସି, ତାହାକୁ ଡିଜାଇନ ବାନ୍ଧିକି ଫେର୍ ରଙ୍ଗ କରାଯାଇସି, ରଙ୍ଗ କରିକିରି ଫେର୍ ବୁନକାର ମାନକୁ ଦେସନ୍, ବୁନକାର ମାନେ ଫେନ୍ ଏନ୍ତା ଗଣ୍ଠି ମାନ ପାରସନ୍, ଗଣ୍ଠି ଦେଇକିରି ଫେରି ଶାଢ଼ୀକେ ଫନି ଜୁରିକି ଫେର୍ ବୁନସନ୍। ତ ବେପାରୀ ଏତ୍କି ସେ ହଇରାଣ ହଉଛେ, ତ ସେମାନଙ୍କୁ ଆମେ ଶାଢ଼ୀ ବୁନିକି ଦଉଛୁଁ, ଆମକୁ ଫେର୍ ସେମାନେ ମଜୁରୀ ପଇସାଟା ଦଉଛନ୍, ସେଥିର୍ଲାଗି ତାଙ୍କର୍ ନେ ଟିକେ କମ୍ ହଉଛେ ରେଟ୍। ଆଉ ବେପାରୀନୁ ଫେରି ସେ ଦୁକାନୀ ବାଲା ମାନେ ନେଲେ ଟିକେ ଜହ ରେଟ୍ ହଉଛେ। ଆଉ ତମେ ମାନେ ଯଦି ଟିକେ ରେଟ୍‌କେ ଦେଖବ ବୋଲେ ଦୁକାନୁ ଘେନଲେ ନାଇଁ ହୁଏ, ଆଉ ଯଦି ଟିକେ କମ୍ ରେଟ୍ ଦେଖବ ବୋଇଲେ ବେପାରୀରୁ ଘେନଲେ ଠିକ୍ ହେବା। ତ ଦେଖ, ତମର୍ ଇଚ୍ଛା କେନ୍ତା। ତ ତମେ ମାନେ ଯଦି ମତେ କହେବ ବୋଲେ ମୁଇଁ ବେପାରୀରୁ ବି ତମକୁ ଆନିକି ଦେବି। ଆଉ ଇ ଡିଜାଇନଟା ହିଁ ଦେବି, ଅଲଗା ଡିଜାଇନ ମାଙ୍ଗବ ବୋଲେ ମୁଇଁ ନାଇଁ ଦିଏଁ। ଆଉ ଅଲଗା ଡିଜାଇନ ଯାର୍ ଦରକାର ସେ ମତେ ମେସେଜ ନାଇଁ କର କି ଫୋନ୍ ନାଇଁ କର, ମୁଇଁ ହଇରାଣ ହେଇଯିବି। ଆଉ ସତ୍ କଥା ସିନା କହେବି, ଆଉ ଯଦି ବୋଲବି କି ତମକୁ ମୁଇଁ ଦେଇପାରବି ଅଲଗା ଡିଜାଇନ, ଅଲଗା କଲର୍ ବୋଲବି, ତ ଦେଇ ନାଇଁ ପାରେ କିଛି। ଯେନ୍ ଭାଇମାନେ ମତେ ଦେଖୁଛ, ବେପାରୀ ଭାଇମାନେ, ତ ଯଦି ଅଲଗା ଡିଜାଇନର ଶାଢ଼ୀ ଦେଇପାରବ ବୋଇଲେ ମତେ ତମେ ନମ୍ବର ମାନେ ଦେବ, ମୁଇଁ ତାଙ୍କୁ ଦେଇଦେମି। ଆଉ କିନ୍ତୁ ଇ ଗୁଟେ ଡିଜାଇନ ହିଁ ଅଛେ ଆମନେ, ଆଉ ଅଲଗା ଡିଜାଇନ ବୋଲେ ମୁଇଁ ଦେଇ ନାଇଁ ପାରେ। ମତେ ଟିକେ ମେସେଜ ନାଇଁ କରବ କି କଲ୍ ନାଇଁ କରବ, ମୁଇଁ ବହୁତ ହଇରାଣ ହେବି। ସତ କଥା। ଆଉ ଅଲଗା କଲର୍‌ର ବୋଲୁଥିବ ଶାଢ଼ୀ, ମତେ ଫୋନ୍ କରୁଥିବ ବୋଲେ ସେଇ କଲର୍‌ର ସେଇ ଡିଜାଇନର ମୁଇଁ ଆନିକି ଦେଇ ନାଇଁ ପାରେ। ଆଉ ମୋର୍ ପାଖେ ଟାଇମ୍ ବି ନାଇଁନ ହେତେ କଥା ଲାଗବାର୍ ଲାଗି। ଦେଖୁଛ, କମେଣ୍ଟ ମାନେ ପଢ଼ି ନାଇଁ ପାରବାର୍, ମତେ ଟିକେ କଥା ଶୁନବାର୍ ଲାଗି ପଡୁଛେ। ଆଉ ଯଦି ତମେ ମାନେ ଏନ୍ତା ଫୋନ୍ କରବ ବାରମ୍ବାର, ଇ ଶାଢ଼ୀ ଦିଅ ବୋଇଲେ ମୁଇଁ କେନୁ ଆନିକି ଦେବି? ଆଉ ଇ ଗୁଟେ ଡିଜାଇନ ବୁନୁଛୁଁ, ଦେଖି ଦେଇଥାଅ ପୁରା ଭଲ୍ ଭାବରେ। ଆଉ ଇଟା ମୁଇଁ ଦେଇପାରବି, ତମେ ମତେ କମେଣ୍ଟ କର, ହ୍ୱାଟ୍ସଆପ୍ ନମ୍ବର ତ ଦେଇଛେଁ। ଆଉ ଏତିକିରେ ରହିଲି, ଟାଟା ବାଏ ବାଏ। ଆଉ ଯେନ୍ ମାନେ ନୂଆ ଅଛ, ଆମର୍ ଭିଡ଼ିଓକେ ଗୁଟେ ସବସ୍କ୍ରାଇବ୍ କରିଦେବ, ଆଉ ଯେନ୍ ଦେଖୁଛ ଗୁଟେ ଲାଇକ୍ କରିଦେବ। ଆଉ ଆମର୍ ନିନିର ଦେଖ ଖେଲ ଚାଲିଛେ। ତ ଆମର୍ ନିନି ବହୁତ ଖୁସି ଅଛେ, ତା ଆଣ୍ଟିର ବାହାଘର, ଆଉ ଆମେ ମାନେ ବି ବହୁତ ଖୁସି। ଘେନା ବିକନାରେ ଚାଲିଛେ ସବୁ କାମ, ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ଦେଖ, ଆଉ ଶାଢ଼ୀ ଏତ୍କି ଅଛେ, କାଟିଦେଲେ ସଇଲା। ଆମେ ଏଥର ବାହାଘର ଲାଗି ପ୍ରିପେୟାର ହେମା। ଆଉ ଘର ଦେଖାଟା ତ ଭିଡ଼ିଓ କରି ନାଇଁ ପାରିଲି, ବାହାଘରଟା ଦେଖମା। ଯଦି ଟିକେ ରଞ୍ଚି ହେବା ବୋଲେ ଭିଡ଼ିଓ କରିବା, ନାହେଲେ ସେଇ ଦିନଟା ବି ସମ୍ଭବ ନୁହେଁ ହେବା ବୋଲିକିରି ଠିକ୍ ନାଇଁ କହିପାରେ। ତାପରେ ମାମୁଁ ଘର ଭିଡ଼ିଓ ତ ତମକୁ ଦେଖେଇ ଦେଇଥିଲି, ଆଉ ଘର ଦେଖାରଟା, ଆଉ ବାହାଘରକେ ଗଲେ ଦେଖେଇଦେବି। ଆଉ ଏତିକିରେ ରହିଲି, ଟାଟା ବାଏ ବାଏ।